ଆଜି କାଣା ଭାବୁଛନ୍, ରେସିପିର ଭିଡିଓ ଆଇଛେଁ? ବିଲକୁଲ ନାଇଁ। ଦେଖୁନ୍, ଏଟା କିଏ ଯେ ଜାନି ପାରୁଛନ୍ ତ? ଆପଣମାନେ ତ ସଭେ ଜାନିଛନ୍, ତାଙ୍କୁ ତ ବହୁତ ଭଲ୍ ପାଏସନ୍ ସମସ୍ତେ। ତ ଆମର୍ ଇନ ତାଙ୍କର୍ ପ୍ରୋଗ୍ରାମ୍ ଥିଲା, ତ ଆମର୍ ଘରକେ ଆସିଥିଲେ, ଆଉ ଆମେ ବି ତାଙ୍କର୍ ରିଲେସନ୍ ଏକା, ଆମର୍ ରିଲେଟିଭ୍ ସେମାନେ। ତ ଆସିଥିଲେ ଘରକେ ଫ୍ରେଶ୍ ଫ୍ରୁସା ହେଇକରି, ତାରପରେ ପ୍ରୋଗ୍ରାମ୍ କଲେ ଇଟା। ତ ଦେଖୁନ୍, ଇଟା ତାଙ୍କର୍ ପ୍ରୋଗ୍ରାମ୍ ଚାଲିଛେ। ଇନ ପ୍ରୋଗ୍ରାମ୍ କଲେ, ବହୁତ ବଢ଼ିଆ କରି କରିଥିଲେ। ଆଉ ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଛେଁ ତାଙ୍କୁ, ଭଲିଆ ନାଇଁ ଲାଗି, ବହୁତ ସୁଇଟ୍ ଆଉ ବହୁତ ଭଲ୍ କଥାବାର୍ତ୍ତା ହେସନ୍ ସବକର୍ ସାଙ୍ଗେ। ଆଉ ଆମର୍ ଇନ ଦୁର୍ଗା ପୂଜା ହଉଛେ, ତ ସେଥିର୍ ଲାଗି ଇନ ପ୍ରୋଗ୍ରାମ୍ କରୁଥିଲେ। ତ ବହୁତ ବଢ଼ିଆ ପ୍ରୋଗ୍ରାମ୍ ବି କରସନ୍, ଆପଣମାନେ ଦେଖିଥାନ୍ ତାଙ୍କୁ ସବୁବେଲେ। ତ ଆପଣମାନେ ଏଇଠି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ କମେଣ୍ଟ କରୁନ୍ କେନ୍ତା ଲାଗଲା ଯେ। ଆଉ ଆଗକେ ଭଲ୍ ଭଲ୍ ଭିଡିଓ ମାନେ ଆଏବା, ଆପଣମାନେ ସବସ୍କ୍ରାଇବ୍ କରିଥିଲେ ଜାନିପାରବେ, ଜଲ୍ଦି ନୋଟିଫିକେସନ୍ ଆପଣମାନଙ୍କର ପାଖେ ପଲେଇ ଆସ୍ବା। ତ ଆଜିର୍ ଲାଗି ମୁଇଁ ଏତ୍କି ଏକାନ ଭିଡିଓ କରିଛେଁ, ବେଶୀ କିଛି ଭିଡିଓ ନାଇଁ କରି ତାଙ୍କରଟା। ଆଉ ଏମାନେ ଆସ୍ଲେ ଆମର୍ ଘରର୍ ରିଲେସନ୍ ଏକା ଏମାନେ। ତ ଘରକେ ଫେର୍ ପ୍ରୋଗ୍ରାମ୍ ସରଲା ପରେ ଏଇଟା ଟିକେ ଘରକେ ଭେଟି ଆସ୍ଲେ, ଆଉ ତାପରେ ଏଇଟା ଯାଉଛନ୍, ତ ଏଇଟା ଯାଉଛନ୍ ସେମାନେ। ଆଜିର୍ ଲାଗି ଏତ୍କି ଏକା, ବାଏ।